ଚା ପୁରା ଫୁଟି ଫୁଟି ପୁରା ମସ୍ତ ହେଇକିରି ଅଛି, ପୁରା ମସ୍ତ, ପୁରା ଟେଷ୍ଟି ଟେଷ୍ଟି ଲାଗ୍ବା। ମୁଇଁ ବସେଇ ଦେଇକିରି ଯାଇଥିଲି ବାହାରକେ, ଯେନ୍ଟା କି ଆମର କଷ୍ଟମର ଆସିଥିଲେ, ସିଆଡ଼େ ଗଲି। ତ ଆସ୍ଲା ବେଲେ ନିକେ ଟିକେ ଏଟା ଫୁଟି ଫୁଟି କେତେ ହେଇଗଲାନ, କେତେ ଥିଲା, କେତେ ହେଇଯାଇଛି। ତ ମୁଇଁ କେତେ କ୍ଷୀର ଦେଇଥିଲି ଦେଖ, ମୁଇଁ ଯେତେ କ୍ଷୀର ଥିଲା ସେତ୍କି ଦେଇଥିଲି। ତ ଏତେ କ୍ଷୀରରୁ ଏତ୍କି ଟିକେ ଚା ହେଇଯାଇଛି। ତ ଗରମ ଗରମ ଅଛି, ଟିକେ ଫଟାଫଟ ପିଇଦେମା। ଚା ପିଇବେ ନା? ଟ୍ୟୁସନ୍ ଆଜ୍ଞା ଟ୍ୟୁସନ୍ ପଢ଼ଉଛନ୍, ତ ହେଥିଲାଗି ମୁଇଁ ଚୁପ୍ ଚୁପ୍ ଅଛେଁ। ଟ୍ୟୁସନ୍ ଆଜ୍ଞା ଯାଇ ସାରିଲା ପରେ ଫେର୍ କଥାବାର୍ତ୍ତା ହେମା। କେତେ ବଡ଼ ବଡ଼ ଅଣ୍ଡା, ଅଣ୍ଡା, କେତେ ବଡ଼ ବଡ଼। ଫିକି ଦେସି ଏଇଟା। ଏଇଟା ମୂଷା କାଟି ଦଉଛେ, କଣା କରିଦଉଛେ, ତ ଏଟାକେ ଫିକି ଦେସି, ଟ୍ରେରେ ରଖିଦେସି। ଏମାନେ ଦୁଇଟା ଟ୍ରେ ଅଛି, ଦୁଇଟା। ଆମ ଘରେ ଅଣ୍ଡା ଟିକେ ବେଶୀ ଆଇସି, ଗୋଟେ ଟ୍ରେ ଅଛି। ଅଣ୍ଡା ବସେଇଦେଲି, ତ ଅଣ୍ଡା ସିଝୁ। ଏଥିରେ ମୁଇଁ ଡାଲି ବସେଇଥିଲି ନେଇ କାଁଟେ ଧୋଇନି, ଏବେ ସାଙ୍ଗେ ଧୋଇମି। ହାଇ ଫ୍ରେଣ୍ଡ, ଗୁଡ୍ ଇଭିନିଂ। ମୁଇଁ ପିଙ୍କି, ପିଙ୍କି ଅଲ୍ ଟାଇମ୍ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଭାଲରେ ଥିବେ। ଆଉ ସକାଳର ଭ୍ଲଗ୍ ତ ଦେଖିଲେ, ଯେନ୍ଟା କି ଆମର 4 ବଜେ ପୋଷ୍ଟ ହେଲା, ଆଉ ଏବେ ଟାଇମ୍ ହେଇଗଲାନ 8 ବାଜବା ଆଉ 10 ମିନିଟ୍। ତ ଇ ଭ୍ଲଗ୍‌ଟା ଏବେ ଷ୍ଟାର୍ଟ କର୍ମା, କଣ୍ଟିନ୍ୟୁ କର୍ମା ରାତି 10 ବଜେ ତକ୍। ତ ଆପଣମାନେ ସମସ୍ତେ କାଣା କାଣା କରୁଛନ୍, କେନ୍ତା କେନ୍ତା ଅଛନ୍? ସମସ୍ତେ ଭଲରେ ଅଛନ୍ କାଁ? ନାସ୍ତା ପତର କଲେନ କାଁ? ଚା ଫା ପିଇଲେନ କାଁ? ମୁଇଁ ତ ପିଇଦେଲି ଦେଖିଲେ। ଆଉ କେତେ ଡରି ଡରି ମତେ ରହେବାକେ ପଡ଼୍ସି ଯେତେବେଳେ ଆଜ୍ଞା ଥିସନ୍ ଗୁଟେ ଘଣ୍ଟା ତ, କାଏଁ ଯେ କି ମୁଇଁ ଯଦି କଥାବାର୍ତ୍ତା ହେମି ଆପଣମାନଙ୍କର ସାଙ୍ଗରେ, କିଛି ବି ଯଦି ଭିଡ଼ିଓ ଫିଡ଼ିଓ ବନାମି, ଟିକେ ସାଉଣ୍ଡ ତ ନାଇଁ କଲେ ଶୁଭେ ନାଇଁ। ଆଉ ଗୁଟେ ଭାଇ କି ଭଉଣୀ ଯେତେ ମତେ କହୁଥିଲେ କି ସାଉଣ୍ଡ ବହୁତ ସ୍ଲୋ ହଉଛି, ଟିକେ ସାଉଣ୍ଡ ସ୍ପିଡ୍ କର ବୋଲି। ତ ମୁଇଁ ତ ଭାଇ ମୋର ଯେତେ ପାଟି ମୁଇଁ ସେତେ ରଡ଼ିକିରି କହେସି। ତ ହେଇଥିବା ଟିକେ ନାଇଁ ଶୁଭିଥିବା କେନ୍ ଭିଡ଼ିଓରେ, ସେଥିର୍ଲାଗି ସରି, ପ୍ଲିଜ୍ ମାଫ କରିଦେବେ। ଏନ୍ତା ଭୁଲ ଟିକେ ଟିକେ ଯେନ୍ ମୋର୍ ରହିଯାଏସି, ମତେ ପ୍ଲିଜ୍ ବତାବେ କମେଣ୍ଟ କରିକିରି, ମତେ ବିଲକୁଲ ବି ଖରାପ ନାଇଁ ଲାଗେ। ଯେନ୍ତା କି ମୋର୍ ଯଦି ସାଉଣ୍ଡ କମ୍ ଆସୁଥିଲା, ମତେ କମେଣ୍ଟ କରି କହିଲେ କି ନାଇଁ, ସାଉଣ୍ଡ କମ୍ ହଉଛି, ସାଉଣ୍ଡକେ ଟିକେ ଠିକ୍ କର। ତ ଠିକ୍ ଅଛି, ସେଟା ମୋର୍ ଭୁଲ, ମତେ ବତେଇଦେଲେ, ମତେ ବହୁତ ଟିକେ ଖୁସି ଲାଗଲା। Thank you ଭାଇ କି ଭଉଣୀ, ତୁମେ ଜାଣି thank you. ଆଉ ଏନ୍ତା ମୋର୍ ଯାହା ବି ଭୁଲ ଭାଲ ହଉଥିବା ବୋଲେ ପ୍ଲିଜ୍ ମତେ ବତାବେ, ଆରୁ ଭଲ ପାଇବାଟା କମ୍ ନାଇଁ କରବେ। ତ ଚା ତ ପିଇଦେଲି, ଦେଖିଲେ କେତେ ଡରି ଡରି ମତେ ଗୁଟେ ଘଣ୍ଟା ନେଇକା ମତେ ଡରିକିରି ରହେବା ଲାଗି ପଡ଼୍ସି। ଡରିକିରି ମୁଇଁ ଡରବାର୍ ତ ନାଇଁ, ବୋଇଲେ ମୁଇଁ ଯଦି ନିଜେ କଥାବାର୍ତ୍ତାଟା ସେଟା ହେବି, ତ ସେ ଛୁଆମାନଙ୍କର ମାଇଣ୍ଡ ବି ଏପଟ ସେପଟ ହେବା। ଆଉ ଗୁଟେ ଘଣ୍ଟା ହିଁ ଟ୍ୟୁସନ୍ ପଢ଼୍ସନ୍। ତ ମୁଇଁ ଯଦି କଥାବାର୍ତ୍ତା ହେବି ଫୋନ୍ରେ ହଉ କି ଯେନ୍ତା କି ଆମର ଭିଡ଼ିଓ ସୁଟ୍ କରମି କି କିଛି ବି ଯଦି କଥାବାର୍ତ୍ତା ହେବି, ସେ ଆଜ୍ଞାର ମାଇଣ୍ଡ ବି, ହଁ, ସିଆଡ଼େ ତ ସେମାନେ କଥାବାର୍ତ୍ତା ହଉଛନ୍, ମୁଇଁ ଇଆଡ଼େ ଟାଇମ୍ ପାସ୍ କରସି, ଏନ୍ତା ବି ଭାବବେ। ତ ନାଇଁ ବି ଠିକ୍ ସେ ପଢ଼ା ଲେଖା କରନ୍। ମୁଇଁ କାଣା କରସି, ସେ ଟାଇମ୍କେ ପୁରା ସାଇଲେଣ୍ଟ ଥିସି କି ହଁ, ସେମାନେ ପଢ଼ଉଛନ୍ କି ନାଇଁ, ମୁଇଁ ଟିକେ ଇଆଡ଼େ ଥାଇକିରି ଦେଖୁନ୍। ଇଆଡ଼େ ତ ଆମର, ଏଇଠି ତ ମୁଇଁ ଥିସି ବାରଣ୍ଡାରେ ଏକା, ଆଉ ସେନୁ ତ ସେଠି ଯାଇକିରି ପଢ଼ଉଛନ୍। ତ ଇନୁ ତ ଆରାମସେ ଶୁଭସି ତାଙ୍କର ପଢ଼ା ଲେଖା ଯାହା ବି ସେମାନେ କରୁଥିବେ ନାଇଁ କାଁ, ଇଆଡ଼େ ଶୁଭସି। ବାବୁ ଶୁଇଛେ, ତ ତ ହେଥିର୍ ଲାଗି ବୋଲି ନିକା ମୁଇଁ ପୁରା ଚୁପଚାପ ଥିସି, କି ପଢଉଛନ୍ କି ନାଇଁ କାଣା। ଟିକେ ଯଦି ଆମର ପୁତଲୁ ଯଦି ଟିକେ ମସ୍ତି ମସ୍ତା କଲା ନିକା ମୁଇଁ ସିଧା ରଡ଼ସି, "ପୁତଲୁ, କାଣା କରୁଛୁ?" ବୋଲି ମୁଇଁ ପାଟି କରସି। ତ ହେଥିର୍ ଲାଗି ବୋଲି ମୁଇଁ ସେମାନେ ଥିଲା ବେଳେ ନିକା ଆଜ୍ଞା ହଉ କି ଛୁଆମାନେ ପଢଲା ବେଳେ ନିକା ମୁଇଁ ଭିଡିଓ ନାଇଁ ବନାଏ। ତ ଏବେ 8 ବାଜବା ଆଉ 10 ମିନିଟ୍, ତ ଏବେ ଭିଡିଓ ଷ୍ଟାର୍ଟ କର୍ମା। ଆଉ ଚା ବନେଇଥିଲି, ଏମାନେ ଚା ଚୁଆ ତ ପିଇଲେନ। ଏବେ ଯିମି ଅଟା ଟିକେ ଚଟକିମି, ତାର୍ ପରେ ବନାମା। ମୁଇଁ ଅଣ୍ଡା ସିଝେଇଥିଲି, ଅଣ୍ଡା ତ ଅଲରେଡି ସିଝି ଗଲାନ, ବନ୍ଦ ବି କରିଦେଲିନ। ଆଉ ଆଜି ମୋର୍ କିଚେନ୍ କେତେ ମୋର୍ ପୁରା ଭର୍ତ୍ତି ହେଇଛି ଦେଖ, ମୁଇଁ ଟିକେ ଦେଖଉଛେଁ କେନ୍ତା ଭର୍ତ୍ତି ହେଇଛି ଯେ। ହାଁ, ଦେଖ, ଇନେ ରଖିଛେଁ ବେଟର, ଯେନ୍ଟା କି ଏବେ ଚକୁଳି ନାଇଁ ତ ଇଟିଲି ଯାହା ହେଲା ଏଟା ବନେଇମି, ଏଟା ସାରିଦେମି ଆଜି। ତାପରେ ଏଟା ଚିନି ଗୁଟେ ଅଣା ହେଇଥିଲା 1 କେଜି, ତ ସେଥିରେ ଭର୍ତ୍ତା ହେଇଛି ଆଉ ଏଟା ବଳିଛି। ତ ଏବେ ମୁଇଁ ଯେନ୍ ଚା ବନେଇଥିଲି, ଇ ଚିନିରେ ଫେର୍ କରିଥିଲି। ମୁଇଁ କହିଥିଲି ନା ଇନର୍ ଚିନିରେ କରମି ବୋଲି, ଲେକିନ୍ ମତେ ନା ଫେର୍ ଭଲ୍ ନାଇଁ ଲାଗଲା, ତ ଫେର୍ ଫ୍ରେଶ ଚିନିରେ କଲି। ଆଉ ଏଟା କଡ଼େଇ, ବର୍ଷା ଆଜି ବହୁତ ଦିନ ସାରା ହଉଥିଲା, ଦେଖିଥିଲେ ଗଲା ଭିଡିଓରେ ବହୁତ ବର୍ଷା, ତ ବାସନ ଧୁଇ ନାଇଁ। ତ ଏଟା କ୍ଷୀର ଅଛି, ଏଟାକେ ଘୁଡେଇକି ରଖିଛେଁ। ଆଉ ଏଟା ଆଡୁ ଚା ଥିଲା, ଏଟା ଚା ଏବେ ଅଛି। ତ ଏଟା ଟିକେ ଟିକେ ନେଟକା ଚେଟକା ବାହାରିଛି, ତ ଏଟାକେ ଧୁଇମା କାଲକେ ସକାଳେ, ନାଇଁ ତ ଆଜି ରାତିରେ। କାଏଁ କି ବର୍ଷା ଦେଲେ ନିକା ବାସନ ଧୁଇବା ଲାଗି ଆମ ଘରେ ବହୁତ ଟିକେ ପ୍ରୋବ୍ଲେମ ହେସି। କାଏଁ କି ବାହାରେ ଧୁଇବାକେ ପଡସି କି ନାଇଁ, ତ ବର୍ଷାରେ ଧୁଇ ହୁଏ ନାଇଁ, ହେଥିର୍ ଲାଗି ବୋଲିକିରି ଏତ୍କି ଟିକେ ଏଟା ହେଇଛି। ତ କିଛି କଥା ନାଇଁ, ଏତେ ବି ପୁରା ନାହିଁ, ଖାଲି ବାସନ ଦୁଇ ଚାରିଟା ଅଛି, ଧୁଇବାଟା ବେଲେ ଏତେ ଅଛି, ଏଟା ମାନେ ତ ଧୁଇବାର ନାଇଁ ନ। ଆଉ କାଣା, ଏଥିରେ ତ ଅଣ୍ଡା ଆଳୁ ସିଝେଇଛେ ଅଛି, ଏଥିରେ କ୍ଷୀର ଅଛି, ଏତ୍କି ନ ଖାଲି ଲଟକା ବାସନ ଅଛି। ତ ସିଧା ରନ୍ଧା ବଢା ସାରମି। ଯଦି ବର୍ଷା ଏବେ ବି ଭୁର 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 ଦଉଛେ ତାଲ ହେଲା, ତ ଯଦି ବର୍ଷା ଛାଡଲା ବେଲେ ନେକା ଧୁଆ ଧୁଇ କରିଦେମି। ଆଉ ସକାଳେ ନେକା ବାସନ ଟିକେ ଧୁଇବା ଲାଗି ମତେ ଟିକେ ପ୍ରୋବ୍ଲେମ ହଉଛେ। ସକାଳେ ଉଠିକିରି ଛୁଆ ଲାଗି ନାସ୍ତା ବନ, ସେମାନେ ଫେର୍ ଯିବେ। ତାପରେ ବାବୁ କାଣା କରୁଛେ, 6 ବଜେ ପୁରା କରେକ୍ଟ ଉଠି ପଡୁଛେ, "ମମି ଆସ, ମୋର୍ ପାଖରେ ରହ।" ତ ତାର୍ ପାଖେ ଫେର୍ ରହିବାକେ ପଡୁଛେ। ଇଆଡେ ଭିଡିଓ ଫେର୍ ନେକା ମୁଇଁ ଥମ୍ବନେଲ ବିଲକୁଲ ବନେଇ ନାଇଁ ଥିସି। ରାତିରେ ଦିନେ ଦିନେ ଏଡିଟ କରିକିରି ପୋଷ୍ଟ କାଣା କି ଏକ୍ସପୋର୍ଟ କରିଦେଇଥିସି ଖାଲି। ଫେର୍ ସକାଳେ ଉଠିଲେ ନେକା ଅପଲୋଡ ମାର, ଫେର୍ ତାର୍ ଲାଗି ଥମ୍ବନେଲ ବନ, ଫେର୍ ଟାଇଟଲ ଇଏ କର, ସେ ବୋଇଲେ ନେକା ମତେ ଟିକେ ଟାଇମ୍ ଲାଗ୍ସି। ଆରୁ କାମ୍ ଦାମ୍ ରନ୍ଧା ବଢା ଏନ୍ତା କରସି, ତ ହେଥିର୍ ଲାଗି ବୋଲେ ଟିକେ ଯେତେବେଳେ ଟାଇମ୍ ମିଲସି ମୁଇଁ ସେତେବେଳେ କରସି। ରୁଟିନ୍ ଏନ୍ତା ନାଇଁନ କି ଇ କାମ୍ ଏବେ କରମି, ମତେ ଯେତେବେଳେ ଟାଇମ୍ ମିଲସି ମୁଇଁ ସେତେବେଳେ ହିଁ କରିଦେସି। କାରଣ ମୁଇଁ ଏକଟିଆ ମଣିଷ ଆଉ ମୋର୍ ପାଖରେ ବହୁତ କାମ୍ ହେଇଯାଉଛେ। ଏବେ ତ ଇ ଚକରରେ ତ ଆଉ ବେଶୀ କାମ୍ ହେଇଯାଉଛେ। ବାବୁ ଶୁଇଛି ଯେ ନେକା ଉଠବାର୍ ନାଇଁ। ଏ ଦୁଇଟା ପଢୁଥିଲେ ନେକା ଟିକେ ମତେ ଶାନ୍ତି। ଦେଖ, ଉଠଲା ଯେ କେନ୍ତା ଯାତ୍ରା କରୁଛି ଖାଲି। ଦେଖ, ଇଆଡ଼େ ପଳେଇଲାନ, ଫେର୍ ଲୁଚି ଗଲାନ, ଦେଖିଲେ? ଏନ୍ତା ଏମାନେ ଖାଲି ଯାତ୍ରା କରୁଥିବେ ନ। ଏମାନେ ଯଦି ଶୁଇଛନ୍, ଏଇ ଯଦି ପଢୁଥିବେ, ମୁଇଁ ଟିକେ ଶାନ୍ତି ପାଇସି କି ହଁ, ଚାଲ ଶାନ୍ତିରେ ଅଛନ୍ ବୋଲିକିରି। ଖୁଚୁର ଖାଚୁର, ଖୁଚୁର ଖାଚୁର, ଖୁଚୁର ଖାଚୁର କରୁଛନ୍। ଆଉ ପୁତଲୁ ଆମର ପାୟଲ ଗୁଟେ ଆଜି ପିନ୍ଧିଛେ, ଦୁକାନର ପାୟଲ। ଦେଖେଇ ଦେ ରେ ପୁତଲୁ। ଝୁମୁ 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 କରୁଛି ନା ରେ? ମୁଇଁ ପିନ୍ଧମି ମାମି, ମୁଇଁ ପିନ୍ଧମି। ମୁଇଁ କହିଲି ଯେ ଯା ଯିବୁ, ପଇସା ଆନିକିରି ଦେବୁ, ପଇସା ଦେଲେ ଯାଇକିରି ଦେବି ବୋଇଲି ଯେ। କେତେ ଟଙ୍କା ଦେଲୁ ରେ ପଇସା? 10 ଟଙ୍କା ଗୁଟେ ଦେଲା ମତେ। ମୁଇଁ କହିଲି ମାଗଣା ମୁଗଣି ତତେ ଦିଏ ନାଇଁ ମୁଇଁ ବୋଇଲି ଯେ 10 ଟଙ୍କା ଗୁଟେ ଆଣିକିରି ଦେଲା। ତ କିଛି କଥା ନାଇଁ, ହେଟା ଆମେ ଭାବୁଥିଲି ତ କରି ନାଇଁ ହୁଏ ଯାହେଲେ। ଚାଲ, ଭିଡିଓଟା କଣ୍ଟିନ୍ୟୁ କରବେ, ବିଲକୁଲ ସ୍କିପ୍ ନାଇଁ କରବେ, ବିନା ସ୍କିପ୍ରେ ଦେଖବେ। ଭିଡିଓଟା ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରିଦେବେ। ଯଦି କେହି ମୋର୍ ଚ୍ୟାନେଲରେ ନୂଆ ଅଛନ୍, ମୋର୍ ବାବଦରେ ଯଦି କିଛି ଜାଣି ନାଇଁ, ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍, ତ ମୋର୍ ପୁରୁଣା ଭିଡିଓ ମାନେ ଟିକେ ଟିକେ ଦେଖିଦେବେ, ଟିକେ ଟିକେ ନଜର ଯାଇକିରି ପକେଇଦେବେ ବେଲେ ମତେ ଜାଣିପାରବେ। ଆଉ ଗୁଟେ କଥା କହୁଛେ ମୁଇଁ। ହ୍ୟାଲୋ, ଶୁଣନ୍ତୁ, ମୁଇଁ ଠକିଥିଲି କି, ଆପଣମାନଙ୍କର କମେଣ୍ଟ ବହୁତ ସାରା ଆସିଛି ଆଜି, ଇନଷ୍ଟାରେ ଆସିଛି, ୟୁଟ୍ୟୁବରେ ଆସିଛି, ତ ମତେ ବି ଟିକେ ଟେନସନ୍ ଟେନସନ୍ ଲାଗଲା। ତ କାଣା କମେଣ୍ଟ ଆସିଛି କି ଆପଣମାନେ ମତେ ଭୁଲ ବୁଝୁଛନ୍, ଉଲ୍ଟା ବୁଝୁଛନ୍, ହେଲା। ତ ସେଟା ମୁଇଁ ଯାହା କହିଛେଁ ରାଇଟ୍ କହିଛେଁ ନା, ରାଇଟ୍ ଥିଲି, ଏବେ ବି ଅଛେ, ହେଲା। ମୁଇଁ କେବେ ମୋର୍ ଜୀବନରେ ବି ଠକି ନାଇଁ, ଯାହା ବି କହେସି ରଟ୍ ରଟ୍ ମୁହଁରେ କହେସି, ପଛାଡ଼େ କହେ ନାଇଁ, ଆଉ ସତ୍ କହେସି। କେତେ ଜଣକେ ଖରାପ ଲାଗ୍ସି, କେତେ ଜଣକେ ଭଲ୍ ଲାଗ୍ସି, ମୁଇଁ ନାଇଁ ଜାନେ, ଲେକିନ୍ ମୁଇଁ ଯେତ୍କି ଜାନିଛେଁ କି ମୁଇଁ କେବେ ବି କାହାରି ଗଲତ୍ ଚିନ୍ତା ନାଇଁ କରେ, କି କେବେ ବି ଗଲତ୍ କିଛି କାହାକେ ନାଇଁ କହେ, କି କେବେ ଝଗଡ଼ା କରବାର୍ ଲାଗି କାହା ସାଙ୍ଗେ ବି ଚେଷ୍ଟା ବି ନାଇଁ କରେ। ଯାହା କହେମି ମୁହେଁ କହେମି, ଯାହା କରମି ସାମ୍ନାରେ କରମି, ପଛଆଡ଼େ ନାଇଁ କରେ କି ଲୁଚି ଛୁପିକି ନାଇଁ କହେ, କି ଏନ୍ତା କିଛି ନାଇଁ। ତ ଆପଣମାନଙ୍କର କମେଣ୍ଟ ଥିଲା କି ଗଲା ଭିଡିଓରେ ଯେନ୍ ମୁଇଁ କହିଥିଲି, ଆପଣମାନଙ୍କର ଡାଉଟ୍ ପହଲା କ୍ଲିୟର କରସି, ତାପରେ ଯାଇକିରି ମୁଇଁ ମୋର୍ ଘରର ବ୍ଲଗିଂ କରମି, ଯଦି ଟାଇମ୍ ହେବା ତ, ନାଇଁ ତ ଏଇରେ ଏକା ଏଣ୍ଡ କର୍ମା। ତ ଆପଣମାନଙ୍କର କମେଣ୍ଟ ଥିଲା କି, ଦିଦି ତମେ କହିଥିଲ ଆମେ ଟିଟଲାଗଡ଼ର ବୋଲି, ଆଉ ତମେ ବଲାଙ୍ଗୀର ଏ, ତମେ ଠକୁଥିଲ, ଏନ୍ତା ସେନ୍ତା ବୋଲିକିରି କଥା କମେଣ୍ଟ ଆସିଛି। ଇନଷ୍ଟାରେ ବି ଆସିଛି, ୟୁଟ୍ୟୁବରେ ବି ଆସିଛି, ବହୁତ ସାରା, ଆପଣମାନେ ଚେକ୍ ବି କରିପାରିବେ। ଠିକ୍ ଅଛି, ଆପଣମାନେ ରାଇଟ୍ କଥା କହିଲେ କି ଠକୁଥିଲ ବୋଲିକିରି, ବଟ୍ ମୁଇଁ ରହୁଛେ ଟିଟଲାଗଡ଼ରେ ହିଁ, ଟିଟଲାଗଡ଼ର ଯେନ୍ ରହୁଛେ, ମୁଇଁ ଯେନ୍ ଆଗ କହିଥିଲି ହନୁମାନ ମନ୍ଦିର ପାଖେ, ତ ଆମର୍ ଘରୁ ହନୁମାନ ମନ୍ଦିରକେ 500 ମିଟର କି 700 ମିଟର ଏନ୍ତା ଏକା ହେବା, ହେଲା। ତ ମୁଇଁ ଏବେ ଯେନ୍ ଦୁକାନ ଦେଲା ପରେ ଯଦି ମୁଇଁ ହନୁମାନ ମନ୍ଦିର ବୋଲି ଯଦି ଆପଣମାନକେ କହିବି କି ଟିଟଲାଗଡ଼ର ଯେନ୍ ମୋର୍ ସବସ୍କ୍ରାଇବର ମାନେ ଥିବେ, ତ ମୁଇଁ ଯଦି କହିବି ବୋଇଲେ ହନୁମାନ ମନ୍ଦିରର ସାମ୍ନାରେ ଆମର୍ ମିତଲର ଦୁକାନ ଅଛି, ତ ଇଲେକ୍ଟ୍ରିକ୍ ଦୁକାନ ଗୁଟେ ଅଛି, ବୋଇଲେ ସବୁ A to Z ସେନ ବିକ୍ରି ହେସି, ବାକ୍ସରୁ, ଗଡରେଜରୁ ଧରିକରି ଗଦିରୁ, ଡାଇନିଂରୁ A to Z, ହେଲା। ତ ହନୁମାନ ମନ୍ଦିର ସାମ୍ନାରେ ବୋଲସି ଏଥିଲାଗି କି ହନୁମାନ ମନ୍ଦିର ଯଦି ଆପଣମାନେ କେବେ ବି ଯଦି ଚାହିଁବେ ମୋର୍ ଆଡ୍ରେସ୍, ତ ହନୁମାନ ମନ୍ଦିର ବୋଇଲେ ଆପଣମାନେ ଜଲ୍ଦି ଜାଣି ପକେଇବେ। ବସ୍ ଷ୍ଟେସନ ବୋଇଲେ କାଣା କି ଦୁଇଟା ବସ୍ ଷ୍ଟେସନ ଅଛି, ଗୁଟେ, ସରି, ତିନିଟା ଅଛି। ଗୁଟେ ଅଛି ଆମର୍ ବସ୍ ଷ୍ଟେସନ ଏଇଟା, ଯେନ୍ଟା କି ଆମର୍ ଘର୍ ସାମ୍ନାରେ ବଲାଙ୍ଗୀର ଯିବାର ଲାଗି ଯେନ୍ ବସ୍ରେ ବସିକିରି ଯିବେ ବଲାଙ୍ଗୀର, ସେଟା ହେଲା ବଲାଙ୍ଗୀର ବସ୍ ଷ୍ଟେସନ ବୋଲିକିରି ଏଇଟା କହେସନ୍। ସର୍ଗିଗୁଡ଼ା ଯେନ୍ ପ୍ରାଇଭେଟ ବସ୍ ଷ୍ଟେସନ ଅଛି, ଏଇଟା ଆମର ଯେନ୍ ସର୍ଗିଗୁଡ଼ାର ବଲାଙ୍ଗୀର ଯିବାର ବସ୍ ଷ୍ଟେସନ ବୋଇଲେ ସମସ୍ତେ ଜାନିଛନ୍। ତ ମୁଇଁ ଯେନ୍ଟା ଜାନିଛେଁ, ମୁଇଁ ସେଟା କହିଲି। ମୁଇଁ ବଲାଙ୍ଗୀରର ନାଇଁ ସେ, ଟିଟଲାଗଡ଼ର ଏ। ଟିଟଲାଗଡ଼ ଯେନ୍ଟା କି ସ୍ୱାଧୀନ ପଡ଼ା ଯେନ୍ ବୋଲସନ୍, ଯେନ୍ଟା କି ସ୍ୱାଧୀନ ପଡ଼ା, ଆମର୍ ପଡ଼ାର ନାଁ ହେଲା ସ୍ୱାଧୀନ ପଡ଼ା। ଆଉ ବସ୍ ଷ୍ଟେସନ ଆମର୍ ଘର୍ ସାମ୍ନାରେ ହିଁ ବସ୍ ଷ୍ଟେସନ, ବସ୍ ମାନେ ସବୁ ରହେସି ଆମର୍ ଘର୍ ସାମ୍ନାରେ। ଯେନ୍ ଆମର୍ ଘର୍ ଯେନ୍ ସାମ୍ନା ଅଛି, ତାପରୁ ଟିକେ ଯେନ୍ ଅଛି ନିକା 200 କି 300 ମିଟର ଗୁଟେ ଯେନ୍ ରାସ୍ତା ଅଛି, ସେଟା ହେଲା ବସ୍ ଷ୍ଟେସନର ରାସ୍ତା। ତ ବସ୍ ଷ୍ଟେସନର ଗୁଟେ ବଡ଼ ଟ୍ରାନ୍ସଫର୍ମର ଅଛି, ସେଇ ଟ୍ରାନ୍ସଫର୍ମର ସିଧା ରାସ୍ତାରେ ଆସବେ ବେଲେ ଲେଫ୍ଟ ସାଇଡ୍କେ ଦେଖିବେ ଗୁଟେ ଆଟିକା ଥିବା, ଗୁଟେ ନାନୁ ଥିବା, ସେଟା ଆମର୍ ଘର୍। ତ ଏବେ ତ ଲେଫ୍ଟ ସାଇଡ୍କେ ଗୁଟେ ବ୍ୟାନର ଦିଆହେଲାନ, ଯେନ୍ଟା କି ନେହା ଫେନ୍ସି। ତ ଆପଣମାନେ ତ ପୁରା ଜାଣି ପକେଇବେ, ମୁଇଁ ଠକି ହିଁ କିଛି ନାଇଁ। ଆପଣମାନକେ ମୁଇଁ ଠକମି କାଁ ହେଲା ଯେ ଆପଣମାନେ ମୋର୍ ତ ଫ୍ୟାମିଲି, ତ ମୁଇଁ ଠକବା ଲାଗି କିଛି ହିଁ ଚାହେଁ ନାଇଁ। ଯେନ୍ଟା ସତ୍ କଥା ସବୁଦିନ ସେୟାର କରି ଆଜି ଆସିଛେ। ମୁଇଁ ଯେତେବେଳେ ବେଡ୍ରେ ବି ଥିସି, ଜର୍ ଆଣୁଥିସି, ଉଠି ବି ନାଇଁ ପାରୁଥିସି, ମୁଇଁ ସେନ୍ତାକା ଶୁଇକିରି ହିଁ ଭିଡ଼ିଓ ଟିକେ ରଞ୍ଚେ ବନାସି କି ମୋର୍ ଅପଡେଟ୍ ଦେସି କି ମତେ ଆଜି ଜର୍ ହଉଛେ। ତ ଆପଣମାନେ ବ୍ଲେସିଂ ଦେଇଦେସନ୍, ମୁଇଁ ଭଲ୍ ବି ହେଇଯାଏସି, କେତେ ଥର ଏନ୍ତା ହେଲାନ। ତ ମୁଇଁ ଆପଣମାନକେ ଠକି ନାଇଁ, ଆପଣମାନେ ଟିକେ ଭୁଲ ବୁଝିଛନ୍, ତ ପ୍ଲିଜ୍ ସେଟାକେ ମାଇଣ୍ଡ ନାଇଁ କରବେ, ମୁଇଁ ଠକି ନାଇଁ। ଟିଟଲାଗଡ଼ର ମୁଇଁ, ସ୍ୱାଧୀନ ପଡ଼ାର, ଧୋବାପଡ଼ା ବି ବୋଲସନ୍, ସ୍ୱାଧୀନ ପଡ଼ା ବି ବୋଲସନ୍, ହେଲା। ଲେକିନ୍ ଆମେ ଜାଣିଛୁଁ କି ସ୍ୱାଧୀନ, ମୁଇଁ ମେସେଜକେ ଦେଖୁଥିଲି। ତ ସ୍ୱାଧୀନ ପଡ଼ା, ଆଉ ଯଦି ସ୍ୱାଧୀନ ପଡ଼ା ବୋଇଲେ କାଣା କି ଭିତରକେ ବି କାଳେ ପଳାଇବେ, ତ ସିଧା ଯଦି ଆମର ଯେନ୍ ବଲାଙ୍ଗୀର ଯିବାର, ବଲାଙ୍ଗୀରକେ ଦେଖୁନ୍, ଗୁଟେ ଅଛି ଘଣ୍ଟାଶୁଣୀ ମନ୍ଦିର ଆଡ଼େ ଗୁଟେ ବସ୍ ଷ୍ଟେସନ ଅଛି, ଯେନ୍ଟା କି ଝିଲିଘର ଗାଁ ଆଡ଼େ ଯେନ୍ଟା କି ଯିବାର ଅଛି, ସିନ୍ଧେଇକଲା ହେଲା, ହେଡ଼େ କାଣା କାଣା ଖଲାଣ ଫଲାଣ କାଣା କାଣା ଯେନ୍ ଅଛି, ସିଆଡ଼େ ଯଦି ଯିବାର ହେଲା ଘଣ୍ଟାଶୁଣୀ ମନ୍ଦିରର ବସ୍ ଷ୍ଟେସନ ହେଲା। ସେକେଣ୍ଡ ହେଲା କି ଆମର ଯେନ୍ ହାଇସ୍କୁଲ ଫିଲ୍ଡର ଯେନ୍ଟା କି ବେଲଗାଁ ଯିବାର ରାସ୍ତା, କଳାହାଣ୍ଡି କି ହଁ, ହେ ବାଟେ ଯେନ୍ ଯିବାର ରାସ୍ତା ହେଟା ବେଲଗାଁ, ହେ ବାଟେ କାଣା କାଣା ରାସ୍ତା ମାନେ ଅଛି ଯେ, ଯେନ୍ଟା କି ବେଲଗାଁ ଇଆଡ଼େ ଯିବାର ଯେନ୍ ରାସ୍ତା ସେଟା ହେଲା ଆମର ହାଇସ୍କୁଲ ଫିଲ୍ଡରେ ଯେନ୍ଟା ଅଛି, ପେଟ୍ରୋଲ ଟାଙ୍କିର ଯେନ୍ ହେଲା। ଆଉ ଆମର ବସ୍ ଷ୍ଟେସନ ଯେନ୍ଟା ବଲାଙ୍ଗୀର ଯଦି ଯିବାର ଅଛି, ବଲାଙ୍ଗୀର ଯେତେ ଯାଏସି ଟିଟଲାଗଡ଼ର ବସ୍ ସବୁ ଇ ବସ୍ ଷ୍ଟେସନରେ ହିଁ ଥିସି। ଇ ବସ୍ ଷ୍ଟେସନରେ ବଲାଙ୍ଗୀର, ଏଟା ବଲାଙ୍ଗୀର ବସ୍ ଷ୍ଟେସନ ବୋଲିକିରି କହେସନ୍। ତ ଆପଣମାନେ ସେଟା ବୁଝନ୍ କି ଆପଣ ବଲାଙ୍ଗୀରର ବୋଲି। ମୁଇଁ ବଲାଙ୍ଗୀରର ନାଇଁ ସେ ଦିଦି କି ଦାଦା କି ଭାଇ କି ଯିଏ ବି ହେଇଥାଉନ୍ ଆପଣମାନେ, ମୁଇଁ ବଲାଙ୍ଗୀରର ନାଇଁ ସେ, ମୁଇଁ ଟିଟଲାଗଡ଼ର ପ୍ରପର ଟାଉନ ଉପରେ ଆମର ଘର ଅଛେ, NHରୁ ଟିକେ ତଳେ ଅଛି, ହେଲା। ଆମର ଘର ବାହାରଲେ NH ଅଛି। ତ ମୁଇଁ ବଲାଙ୍ଗୀରର ନାଇଁ ସେ, ଆପଣମାନଙ୍କର ଭୁଲ ଧାରଣା, ଆପଣମାନେ ମତେ ଭୁଲ ବୁଝିଛନ୍। ମୁଇଁ କାଣା କି ଗଲତ ଆଡ୍ରେସ ବିଲକୁଲ ବି ନାଇଁ ଦିଏ। କିଏ ଦେଲେ ଦଉ ପଛେ, ମୁଇଁ ନାଇଁ ଦିଏ। ମତେ ଗଲତ ଆଡ୍ରେସ ଦେମି କାଁ ହେଲା ଯେ, ମତେ ତ ଲସ୍ ହିଁ ଅଛି। ମୁଇଁ କାଁ ହେଲା ଯେ ଦେମି ଗଲତ? ମୁଇଁ ଆଗରୁ କହୁଥିଲି କି କାଣା ହନୁମାନ ମନ୍ଦିର, ସେଟା ବି ମୁଇଁ କିଛି ଭୁଲ ହିଁ ନାଇଁ କହି। ହନୁମାନ ମନ୍ଦିର ପାଖକେ ଯଦି ଆସବେ, ଯିଏ ବି ହଉ, ଆପଣମାନେ ଯଦି ହନୁମାନ ମନ୍ଦିର ଆସିଯିବେ, ନାଇଁ ପିଙ୍କି ଅଲ୍ ଟାଇପ୍ ଯେନ୍ ବ୍ଲଗ ଖୋଲିଛେ, ତାର ଘର କେନ୍ଟା ବୋଇଲେ, ଚାଲ ମତେ ପିଙ୍କି ବୋଇଲେ କିଏ ଜାଣିନି, ମୁସ୍କାନ ବୋଇଲେ ସମସ୍ତେ ଜାଣିଛନ୍ ଟିଟଲାଗଡ଼ରେ, ମୁସ୍କାନ ବୋଇଲେ ସମସ୍ତେ ଜାଣେ, ପିଙ୍କି ବୋଇଲେ କିଏ ଜାଣେ। ମୁଇଁ ପିଙ୍କି ବୋଲି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛେ, ମୋର୍ ନାଁ, ମୋର୍ ଡାକବା ନାଁ ପିଙ୍କି ବୋଲି ମୁଇଁ ପିଙ୍କିରେ ରଖିଦେଲି, ସର୍ଚ୍ଚରେ ଫାର୍ଷ୍ଟରେ ଆସିଗଲା ବୋଲି। ତ ଯଦି ଭିଡ଼ିଓ ଦେଖାବେ ବି, ଯଦି କାହାକେ ହନୁମାନ ମନ୍ଦିର ପାଖେ ଆସବେ, ଯଦି କାହାକେ ଭିଡ଼ିଓ ଦେଖାବେ କି ଏଇ ଲେଡ଼ିଜଟା କି ଏଇ ତାର ଘର କେନ୍ ପାଖେ ବୋଇଲେ, ମତେ ତ ଚିହ୍ନିଛନ୍ ନା, ମତେ ତ ଜାଣିଛନ୍ ନା, ଏଇ ଆମର ପଡ଼ାଟା ତ ନାଇଁ ଜାଣବେ କାଁ। ତ ମୁଇଁ ସେଥିର୍ ଲାଗି ବୋଲିକିରି ହନୁମାନ ମନ୍ଦିର, ହନୁମାନ ମନ୍ଦିର ବୋଲସି। ହନୁମାନ ମନ୍ଦିର କିଛି ଠିକ୍, କିଛି ଖରାପ ହିଁ ନାଇଁ କହି। ଏବେ କାଣା କି ପ୍ରପର ଡାଇରେକ୍ଟ ମୁଇଁ ମୋର୍ ଘର ବତେଇଦେଲି, ଯେନ୍ଟା କି ଡାଇରେକ୍ଟ ସିଧା ମୋର୍ ଘରକେ ଆସବେ, ଆଉ ପଚରବାକେ କାହାକେ ନାଇଁ ପଡ଼େ। ଯେନ୍ଟା କି ହନୁମାନ ମନ୍ଦିର ବୋଲୁଥିଲେ, ସେଠି ପଚରବାକେ ଟିକେ ପଡ଼ିଥିତା, ଏଟା ଲେକିନ୍ ପଚରବାକେ ନାଇଁ, ବିନା ପଚାରିକିରି ସିଧା ମୋର୍ ଘରକେ ଆସବେ। ସିଧା ବସ୍ ଷ୍ଟେସନରେ ରହେବେ, ବସ୍ ଷ୍ଟେସନରେ ଠିଆ ହେବେ, ସିଧା ଦେଖିବେ ଚାରିଆଡ଼େ ଯେନ୍ଟା କି ଟ୍ରାନ୍ସଫର୍ମର ଗୋଟେ ଅଛି, ବହୁତ ବଡ଼ ଟ୍ରାନ୍ସଫର୍ମର, ସେ ଟ୍ରାନ୍ସଫର୍ମର ସିଧା ଗଳିରେ ଆସବେ, ଲେଫ୍ଟ ସାଇଡ୍ରେ ହିଁ ମୋର୍ ଘର ଅଛି। ତ ସେଟା ମୁଇଁ କହିଥିଲି, ଆପଣମାନେ ଭୁଲ ବୁଝିଥିଲେ, ପ୍ଲିଜ୍ ମତେ ଭୁଲ ନାଇଁ ବୁଝୁନ୍। ମୁଇଁ କିଛି ଠକି ନାଇଁ ନା, ମୁଇଁ ବଲାଙ୍ଗୀରର, ମୁଇଁ ଟିଟଲାଗଡ଼ର ହିଁ, ସ୍ୱାଧୀନପଡ଼ା, ଧୁବାପଡ଼ା ସେଟା ବୋଲସନ୍। ତ ଆପଣମାନେ ଆଜି ଆଶା କରୁଛେଁ ସମସ୍ତଙ୍କର ମାଇଣ୍ଡକେ ଟିକେ ୱାଶ୍ କରିଦେଇଥିବେ, ଯେନ୍ଟାକି ଟିକେ ଭାବିଥିବେ ବହୁତ କଥା କିଛି ଇଏ ଠକେଇ ଦେଲା କି କାଣା। ମୁଇଁ ବିଲକୁଲ ଠକି ନାଇଁ, ମୁଇଁ ଠିକ୍ ଏକା କହିଥିଲି, ଲେକିନ୍ ଆପଣମାନେ ଟିକେ ଭୁଲ ବୁଝିଥିଲେ, ତ ପ୍ଲିଜ୍ ଖରାପ ନାଇଁ ଭାବବେ। ତ ଏଇ ଭିଡିଓଟା ବୋଧେ ବେଶୀ ଲମ୍ବା ହେଇଗଲା ପରି ଲାଗୁଛେ ମତେ, ତ ଏଇ ଭିଡିଓଟା ଆଜି ଇନ ହିଁ ଏଣ୍ଡ କରିଦେମା, ଆଗକେ ଆଉ ନାଇଁ କରେ ଲମ୍ବା ଏନ। ତ କାଏଁ ଯେ କୁହନ୍ ତ, ଏବେ ମୁଇଁ ଅଣ୍ଡା ତରକାରୀ ବନାମି, ତାରପରେ ରୁଟି ବନାମି। ତ ଇଟା ଅଣ୍ଡା ତରକାରୀ ରୁଟି ଟିକେ ଦେଖବାର୍ ଲାଗି ବୋଲେ ଆପଣ ଆଉ ଭିଡିଓଟା ଅଧିକା ମୁଇଁ ଲମ୍ବା ନାଇଁ କରେ, ଆପଣ ମାନକେ ମୁଇଁ ବିଜାର କରବାର୍ ଲାଗି ଚାହେଁ ନାଇଁ, ଏତେ ଲମ୍ବା ଭିଡିଓ ଦେଖୁନ୍ ବୋଲିକିନା ସର୍ଟ ସର୍ଟରେ ଛାଡ଼ମା। ତ ଫଟାଫଟ ଏବେ ଯାଏସି, 8, 8:30 ତ ହେଇଗଲାନ। ଏବେ ରୁଟି ଟିକେ ବନେଇ ଦେସି, ଅଟା ଟିକେ ଚଟକିକିରି ତାରପରେ ବନାମି ଅଣ୍ଡା। ତ ଆଜି ଭିଡିଓଟା ଇନ ହିଁ ଏଣ୍ଡ କରିଦଉଛେଁ, ଆପଣମାନେ ଆଶା କରୁଛେଁ ବୁଝି ଯାଇଥିବେ। ଫିର୍ ମତେ କାଲି ଫେର୍ କମେଣ୍ଟରେ ବତାବେ, ଯେ ମାନେ ବୁଝି ଗଲେ ତ ଭଲ କଥା, ନାଇଁ ଯଦି ବୁଝି ଫେର୍ ମତେ ମେସେଜ କରବେ, ଫେର୍ କମେଣ୍ଟ କରବେ। ଠିକ୍ ଅଛି ଫ୍ରେଣ୍ଡ, ଆଜିର ଭିଡିଓ ଯଦି ଭଲ ଲାଗିଥିବା ପ୍ଲିଜ୍ ଲାଇକ୍ କରିଦେବେ, ସେୟାର କରିଦେବେ, ସବସ୍କ୍ରାଇବ୍ କରିଦେବେ, ଆଉ ଗୁର୍ଦୁ ସାରା ଲାଇକ୍ କରିଦେବେ। ଗୁର୍ଦୁ ବୋଇଲେ ଗୁର୍ଦୁ, ଗୁର୍ଦୁଟେ ପୁରା। ମତେ ଆପଣଙ୍କ ଲାଇକ୍ ଦେଖିଦେଲେ ନା ମତେ ପୁରା ଦିଲ୍ ଗାର୍ଡେନ ଗାର୍ଡେନ ହେଇଯାଏସି। ତ ବହୁତରେ ମତେ ଭଲ ଲାଗ୍ସି କି ଆପଣମାନେ ମତେ ଏତେ ସାରା ଭଲ ପାଇବାର, ଏତେ ସାରା ପ୍ୟାର ଦଉଛନ୍ ବୋଲିକିରି ମୁଇଁ ପୁରା ସେ ପ୍ୟାରରେ ପୁରା ଖାଲି ଭାସୁଥିସି ଡୁବୁ ଡୁବୁ ହେଇକିରି। ତ ଠିକ୍ ଅଛି ଫ୍ରେଣ୍ଡ, ଆଜି ଲାଗି ରହୁଛେଁ, ଗୁଡ୍ ବାଇ, ସରି, ଗୁଡ୍ ନାଇଟ୍। ତ କାଲି ଫିର୍ ଦେଖା ହେମା, ମୁଇଁ ନେକ୍ସଟ ବ୍ଲଗ ଆସବା ମୋର୍ କାଲି ସକାଳେ ମର୍ଣ୍ଣିଂରେ। ସେତ୍କି ବେଳ ତକ୍ ଆପଣମାନେ ଖାଇ ପିଇକିରି ଶୋଇଥାଉନ୍। ତାପରେ ମୁଇଁ ଯେତେବେଳେ ଭିଡିଓ ପୋଷ୍ଟ କରିବି, ଟିଡ଼ିଙ୍ଗ କିନି ମେସେଜ ଯିବା, ତ ଆପଣମାନେ ଫିର୍ ଫଟାକ ସେ ମୋବାଇଲ ଓପନ୍ କରିବେ, ଫିର୍ ମତେ ଦେଖିଦେବେ। ତାପରେ ଆପଣଙ୍କର sweet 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 comment ମାନେ ଆସବା, ଆମେ ସୁଇଟ୍ ସୁଇଟ୍ ପଢ଼ି ପଢ଼ି ନେଇକା ପୁରା ସ୍ମାଇଲିଂ କରୁଥିସି ଆପଣଙ୍କ କମେଣ୍ଟ ମାନେ ଦେଖି ଦେଖି। ଠିକ୍ ଅଛି friend, bye bye, good night. ବା, ଚାମଚ ଅଧାରୁ ମୁଇଁ ଦେଲି ପସେଇ ଯେ। ମୁଇଁ ଆଜି ଯେତେବେଳେ ଇଟଲି ବନେଇଲି, ସେତେବେଳେ ମୁଇଁ ତେଲ୍ ନାଇଁ ଦେଇଥିଲି, ତ ଦେଖ ଲଟକି ଯାଉଛି ଆଜି। ଇଟଲି ପୁରା ବଢ଼ିଆ ସଫ୍ଟ ହେଇଛି, ହେଲେ ମୁଇଁ ତେଲ୍ ନାଇଁ ଦେଇ ନା, ହେଥିର୍ ଲାଗି ବୋଲିକିରି ପୁରା ସଫ୍ଟ ହେଇଛି। ଯେନ୍ ମୁଇଁ ତେଲ୍ ନାଇଁ ଦେଇ ଭୁଲି ଯାଇଥିଲି, ତ ହେଥିର୍ ଲାଗି ବୋଲି ଲଟକି ଯାଉଛି। ପୁରା ମାପି ଜୁଖିକିରି ପୁରା ଫୁଲ୍ ରଖିଥିଲି, ଯାହାହେଲେ ଯେ ପୁରା ପରଫେକ୍ଟ ହେଲା, ଟିକେ ନା ବଢ଼ଲା ନା କମଲା। ଏଟା ଥରକଟା, ଏଟା ଦୁଇ ଥରଟା। ତ ଆମେ ତିନି ଜଣ ଚାରି ଜଣ, ମୋର ହଜବେଣ୍ଡ ଲାଗି ଖାଲି ରୁଟି ଟିକେ ବନାମି। ଆଉ ଏଟା ତ ଇଟଲି ମସ୍ତ ହେଇଛି, ପୁରା ସଫ୍ଟ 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 ହେଇଛି। ହେଲେ କାଣା କି ଟିକେ ତେଲ୍ ନାଇଁ ଦେଇଛି, ଟିକେ ଲଟକି ଗଲା ଟିକେ, ନାଇଁ ତ ପୁରା ମସ୍ତ ହେଇଛି, ପୁରା ସଫ୍ଟ। ଆଉ ଏଟା ମସଲା ଗ୍ରାଇଣ୍ଡର କରିଦେଇଛେ ଅଣ୍ଡା ତରକାରୀ ବନାବାର ଲାଗି। ଆଉ ଏଟା ଗ୍ରାଇଣ୍ଡରରେ ଲାଗିଛି ମୋର, କାଣା କି ଟମାଟୋ ଟିକେ ଗ୍ରାଇଣ୍ଡର କରିଦେଇଛେ। ଆଉ ଅଣ୍ଡା ଇଆଡ଼େ ଭାଜି ଦେଇ, ଆଜି ମୁଇଁ ଇଣ୍ଡକ୍ସନରେ ଭାଜିଲି ଯେ ନା ଭଲ୍ ନାଇଁ ହେଲା ବୁଆ। ଇନ ମତେ ଭଲ୍ ନାଇଁ ଲାଗଲା। ଅଣ୍ଡା ତ ଠିକ୍ ଅଛି ଯେ, ଏଇ କଡ଼େଇ ମୋର ବର୍ବାଦ ହେଇଗଲା। ଦୁଃଖ ପାଇଲି। କେନ୍ସି କାମ ବି ଟିକେ ହଡ଼ବଡ଼ରେ କରବ ନା, ଜଲ୍ଦି ସରବା ବୋଲି ଉଲ୍ଟା ଏକା ହେଇଯାଏସି। କେନ୍ସି କାମ ବି ମୁଇଁ ଯଦି କେବେ ହଡ଼ବଡ଼ ହଡ଼ବଡ଼ରେ କଲି, ସେ କାମ ଗଡ଼ବଡ଼ଟା ହେବାଟା ପୁରା ସୁନିଶ୍ଚିତ। କପଡ଼ା ନି ନ। ମସଲା ପୁରା ଆଜି ଦନାଦନ ହେଇଛେ ରେ ବାପା, ଟେଷ୍ଟ ତ ପୁରା ଜବରଦସ୍ତ ହେବା। ପୁରା ସୁଟୁ ସୁଟୁ ପଳେଇବା ଆଜି ରୁଟି ପରଟା। ପରଟା ତ ବନେଇମି ମୋର୍ ହଜବେଣ୍ଡର ଲାଗି ଗଣି ଗଣି ପାଞ୍ଚଟା କରବି, ତାଙ୍କର୍ ଲାଗି ତିନିଟା, ଆଉ ବାବୁ ଲାଗି ଦୁଇଟା ବୁତରାସି। କେବେ କେବେ ଗୁଟେ ପରି ଖାଏ, କେବେ କେବେ ଫାଳେ ପରି ଖାଏ, କେବେ କେବେ ଦୁଇଟା ଖାଏ।